10:30, 11 ବଜେ ଖାଲି। ଆଉ ଏବେ ନୂଆଖାଇ ପାଲିଟା ଅଛି କିଛି, ସେଥିର୍ ଲାଗି ଟିକେ ଭିଡ଼ ଅଛି। ହଁ। ନାହେଲେ ଶ୍ରାବଣ ମାସ। ନୂଆଖାଇ ବାସିକି ଏଇଟା ସବୁ। ହଁ। ଗଣଦୃଷ୍ଟିର ସବୁ ଦର୍ଶକମାନଙ୍କୁ ଜୁହାର। ଆମେ ଅଛୁଁ ଇହାଦେ ବରଗଡ଼ ଜିଲ୍ଲା ପଦମପୁରର ଗୋରୁ ବଜାରରେ। ପଦମପୁରର ଗୋରୁ ବଜାର ବହୁତ ପୁରାନା ବଜାର ଏ। ଆଉ କିଛି ଦିନ ପରେ ଆମର ଇ ଅଞ୍ଚଳର ସବୁଠାନୁ ବଢ଼େ ତିହାର ନୂଆଖାଇ ପାଲନ ହେବା। ଆଉ ନୂଆଖାଇ ଲାଗି, ନୂଆଖାଇଟା ଯେତେ ଇମ୍ପୋର୍ଟାଣ୍ଟ ଏ, ନୂଆଖାଇର ବାସି ତାଠାନୁ ଆମର ଇ ଅଞ୍ଚଳ ଲାଗି ବହୁତ ବଡ଼ ଜିନିଷଟେ। ତ ନୂଆଖାଇର ବାସି ମାନବାର୍ ଲାଗି ଆପଣ ଦେଖିପାରୁଥିବେ, ପଦମପୁର ଗୋରୁ ବଜାରରେ ସବୁ ଛେଲ୍, ମେଢ଼ି ଏସବୁ ବିକ୍ରି ହଉଛେ। ବିକବାର୍ ଲୋକ ଆସିଛନ୍, ବିଭିନ୍ନ ଏରିଆରୁ ଆସିଛନ୍, ଆଉ ଘିନବାର୍ ଲୋକ ବି ଆସିଛନ୍। ଆପଣଙ୍କର ନାଁ କାଣା? ତୀର୍ଥ ବାଗ। କେନୁ ଆସିଛନ୍? ବରଉଡ଼ାନ। ବରଉଡ଼ାନ। ବିକବାର୍ ଲାଗି ଘିନବାର୍ ଲାଗି? କିଣି ଯାଇଛୁଁ। କିଣି ପାଇଲେ ନା? ହଁ, ଘିନି ନ ଚାର୍ ପାଞ୍ଚ ପର। କେତେ ଚେନ୍ ପାରା? କେତେ ଲେଖା ଏଟା? ଏଟା ଗୁଟେ 3000 ଦେନ ଆର୍ ଗୁଟେ 5000। ଏଇଟା କେତେ? 5000। ଏଇଟା 5? ହଁ। କେମିତି, କେତେ କେଜି ଓଜନ ଦେଲା? ଓଜନ ନାଇଁ, ଗୁଲା ବିକସୁଁ ଆମେ। ହେଁ? ଗୁଲା ବିକସୁଁ। କେତେ ଅନୁମାନିକ କେତେ ଓଜନ ହେବା? ଅନୁମାନିକ କେଜି 8। ଏଇଟା କାଣା ତମେ ଫିର ବିକବ କାଣା? ହଁ, ଗୁଲା ଗୁଲା ବିକମୁ ନ। ହେଁ? ଟଙ୍କା 500 ପାଇଲେ ଆମେ ଦେସୁଁ। ଫିର ତମେ ଇନୁ ବିକି ନବ? ହଁ। ଏଇଠାନେ ବିକି ନବ? ହଁ। ଆଉ ଇନୁ ମାନେ କେନ୍ତା ହେସି ତମେ? ଇନ 5000 ଘିନୁ, ଆମେ ଟଙ୍କା 500 ପଟକ ପାଇଲେ ଦେସୁଁ। କଣ୍ଟାବାଜି ବଜାର ଯାଏସୁଁ, ଯୁଗିମୁଣ୍ଡା ବଜାର ନେସୁଁ। ଆଉ 500 ଯଦି ମିଳିଯିବା ବେଲେ ଏଇଟା ନାଇଁ ବିକି ନବ? ହଁ, ଇନ ଦେଇଦେମୁ। ତାହେଲେ ଫିର ଅଲଗା ବଜାରକେ ନବ। ଆଉ ତମେ ଏଇଟା ତମେ ନେଇକରି ପୁଷା ପୁଷି ନାଇଁ? ନାଇଁ ପୁଷୁଁ। ବେପାର। ହଁ। କେତେ ବରଷ ହେଲାନ ଏଇଟା କରୁଛ? ମୁଇଁ ଏତେ 5 ବରଷ ହେଇଗଲାନ। କେନ୍ତା ବେପାର? ହଁ। ଆଉ କିଏ ଘର କିଏ କରୁଥିଲେ କେନ୍ତା? ମୋର୍ ବାପା କରୁଥିଲେ। ଅଛନ୍ ବାପା? ଅଛନ୍। ହେଁ? ହଁ, ସେ ବି ଆସିଛନ୍? ନାଇଁ ଆବାର୍ ନ। ସେ ବି ଘିନବାର୍ ଲାଗି, ବିକବାର୍ ଲାଗି? ହଁ। ହଁ। ନାଁଟା? ଟିକନୁ ବାଗ। ପୁତଲା ମହୁଲ। ହରିଶଙ୍କର ପୁତଲା ମହୁଲ। ହରିଶଙ୍କରନୁ ଆସିଛନ୍। ହେ ପାଖେ କେନୁ ବଜାର ବସିଛି? ହେ ପାଖେ ବୋଇଲେ ଯୁଗିମୁଣ୍ଡା। ଯୁଗିମୁଣ୍ଡା। ହେନୁ ବି ଏନ୍ତା ଥିସି ଛେଲ୍ ମେଢ଼ି? ହଁ। ଆଚ୍ଛା, ଏଇଟା ସେ କସେଇ ମାନକୁ ଘିନସନ୍ କେଁ କି କାଣା? ପରଜା ମାନେ ଘିନା ଘୁନି ନୂଆଖାଇ ଲାଗି ଚଲବା ବୋଲିକରି। ଏଇଟା ନୂଆଖାଇ ଲାଗି ତିଆର। ହଏ, ହଏ। ନୂଆଖାଇରେ ଟିକେ ଜହ ଲାଭ ମିଲସି କେଁ? ହଁ, ମିଲସି ଟିକେ। ହଁ। ଜହ ଘିନା ବିକା ଟିକେ, ହଁ। ଟିକେ ରେଟ୍ ବଢ଼ୁଛି। ନୂଆଖାଇ, ଦଶହରା। ଡାଉନଟା କେନ୍ ଟାଇମରେ ଡାଉନ ଏଟା? ହଁ? ବଜାରଟା କେନ୍ ଟାଇମରେ? ଶ୍ରାବଣ। ହେଁ? ଶ୍ରାବଣ ମାସ, କାର୍ତ୍ତିକ ମାସ। ଶ୍ରାବଣ, କାର୍ତ୍ତିକ ମାସ କିଏ ନାଇଁ ଜାନେ? ହଁ। ଓ, ଶ୍ରାବଣ ଯେନ୍ ସେ ସୋମବାର ମାନସନ୍। ହଁ। ଆଉ କାର୍ତ୍ତିକ ମାସେ। ହଏ, ମାନେ କାର୍ତ୍ତିକ ମାସେ କମ୍ ଚଲସି। ଜୁରି ଶିକାର। ହଁ, ହଏ। ସେଥିର୍ଲାଗି ବୋଲେ ସେଟା ଡାଉନ। ହଏ। କେତେ କେତେ, ବହୁତ କମ୍ ଦାମରେ ବିକ୍ରି ହେସି? ହଁ, କମ୍ ଦାମରେ। 5000 ଟଙ୍କା ଜାଗାରେ ଏଇଟା 4000 ଏନ୍ତା ହେବା ଟାଇମରେ। ଏଇଟା ଶ୍ରାବଣ ମାସେ ଏଇଟା ଯଦି ବିକିବେ ବୋଇଲେ 4000 ଟଙ୍କା ହେବା। ଆରୁ ସେ, ମଗଶିରେ, ଦଶହରା ମାସେ 6.5, 7 ହେବା। ହଁ, ହଁ। ମୋର୍ ନାଁ ବାସୁଦେବ ମିଶ୍ର, ଆଉ ମୁଇଁ ପଦମପୁର ଆରଏମସିର କର୍ମଚାରୀ। ଆଉ କୋଭିଡ ସମୟରେ ବଜାର ବନ୍ଦ ଥିଲା, 3 ବର୍ଷ ବନ୍ଦ ଥିଲା। ପୁରା ବନ୍ଦ ଥିଲା? ପୁରା ବନ୍ଦ ଥିଲା। ତାପରେ ବଜାରଟା ଏବେ ଚାଲିଛେ। ଆଉ ଆମର ଲୋକାଲ ଲୋକମାନେ ଆସୁଛନ୍, ଛତିଶଗଡ଼ରୁ ବି କିଛି ଆସୁଛେ। ଛତିଶଗଡ଼ରୁ ବି କିଛି ଆସୁଛେ? ଆସୁଛେ ମାଲ। ବିକବାର୍ ଲାଗି ଆସୁଛେ? ବିକବାର୍ ଲାଗି ଆସୁଛନ୍। ବିକବାର୍ ଲାଗି ଆସୁଛନ୍। ଘିନବାର୍ ଲାଗି? ଘିନବାର୍ ଲାଗି ବି ଆସୁଛନ୍। ଆପଣ ଆଗରୁ ଯେନ୍ ହିସାବରେ ଦେଖୁଥିଲେ ପଦମପୁର ବଜାର ଥିଲା, ଇହାଦେ ଗୋରୁ ବଜାରରେ ଆଉ ଗୋରୁ ଗାଏ ଆଉ ନାଇଁ? ନାଇଁ, ଆଗରୁ ଗୋରୁ ବଜାର ଥିଲା, ବହୁତ ଗୋରୁ ଆସୁଥିଲେ ସନ୍ଧ୍ୟା ଜଳଟା ଇହାଦେ। ଆଗରୁ କେତେ ଆସୁଥିଲେ, କେତେ ସଂଖ୍ୟା? ଆଗରୁ ବହୁତ ଗୋରୁ ଆସୁଥିଲେ। ଏଇଟା ପୁରା ଭରି ଯାଉଥିଲା? ହଁ, ଭରି ଯାଉଥିଲା। କେତେ କେତେ ଦୂରେ? ଆଗରୁ ବହୁତ ଦୂର ଆସୁଥିଲେ। ପଦମପୁର ବଜାର ଆମ ପ୍ରାୟ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼ ବଜାର ଥିଲା। ପଶ୍ଚିମ ଓଡ଼ିଶାର ସବୁଠାରୁ ବଡ଼ ବଜାର ଥିଲା। ତ ଆମେ ଆଉ ଆଗକେ ଯିମା, କେନ୍ କେନ୍ ଏରିଆରୁ ଛେଲ୍ ମେଢ଼ି ସବୁ ବିକବାର୍ ଲାଗି ଆସିଛନ୍, କେନ୍ ମାନେ ବିକୁଛନ୍, କେନ୍ ମାନେ ଘିନୁଛନ୍, ସେମାନଙ୍କର ନୁ ବୁଝମା। ଆପଣଙ୍କର ନାଁଟା? ନାଁଟା କହୁନ୍, କେନ୍? କ୍ୟା ତିନ୍ ଲାଗି? ଆପଣଙ୍କର ନାଁଟା କହୁନ୍। କାଁ? କେନୁ ଆସିଛନ୍ ଆପଣ? କେନୁ ଆସିଛନ୍? କେନ୍ ଗାଁନୁ ଆଇଛ କହ। କହିଦଉନ୍ ଟିକେ। ଆଜ୍ଞା, ପଚରଉଛନ୍, ମିଡିଆ ବାଲେ ପଚରଉଛନ୍ ଇଟା। ଆପଣ କେନୁ ଆସିଛନ୍? ଆମେ ମିଠାପାଲି ନୁ ଆଇଛୁ। ମିଠାପାଲି, ପାଇକମାଲ ପାଖେ। ହଁ, ହଁ। ଆପଣ ଇନୁ ବିକାବୁକି କରସନ୍ କି ଘିନସନ୍ ବି? ହଁ, ଘିନସୁଁ ଗା, ବିକସୁଁ ଗା, ଏଇଟା। କେବେ ଯେନ୍ତା ଘିନିକି ବିକାବୁକି କରସନ୍। ମନେ ଭରସା ମାନେ ଆପଣଙ୍କର ଇନକି ଆସବାର ନାଇଁ ବଜାର କି? ବେଲେ କେନ୍ତା ବଜାରଟା କେନ୍ତା କେନ୍ତା ଚାଲୁଛେ? ଆଗର ବାଗିର ଅଛି କି କମ୍ ହେଇଗଲା? ହଁ, ହେନ୍ତା ଚାଲିଛେ। ଆଗର ଯେନ୍ତା ଥିଲା ହେନ୍ତା ଅଛି? ହଁ। କି କମଲା? ନାଇଁ, କମୁଛେ। ବଜାର ତ ଚଲବାର ନି। ହେଁ? ବଜାର ତ ଚଲବାର ନି ମୁଟେ। କେନ୍ତା ହେଲା ଇନେ ଚଲବା? ଏଟା ତ ଦେଖୁଛ। ସବି ସାହୁ। କେନୁ ଆସିବେ? ମିଠାପାଲି। ଆପଣ ବି ମିଠାପାଲି? ଏଇଟା ଆପଣଙ୍କର ଛେଲ୍ ଏ ଦୁଇପଟ। ଏଇଟା ଆପଣଙ୍କର ପାଖେ ଆଉ ବଜାର କେନ୍ଟା ଅଛି? ଆମର ପାଖେ ଛେଲ୍ ବଜାର ମାନେ ପଦମପୁର ଆଡ଼େ। ଓ, ବରତୁଣ୍ଡାରେ ନାଇଁ ବସେ? ନାଇଁ, ନାଇଁ ବସେ। ଏଇଟା ଏ ଛେଲ୍ ବଜାର? ହଁ। ବରତୁଣ୍ଡା ଖାଲି ଗୋରୁ ବଜାର। ଆଉ ଛେଲ୍ ବି ରଖିଛନ୍ ଆପଣ? ନାଇଁ, ନାଇଁ। ହେଁ? ଏ ଦୁଇପଟ ହିଁ ରଖିଥିଲେ। ଏଟା କେତେ କେତେ ହେବା ବୋଲିକରି ଆପଣ? ହେଁ? କେତେ ରେଟ୍ ହେବା ଏଇଟା? ଆମେ ତ 15 କହୁଛୁ ଆଜ୍ଞା, 12, 12.5 ମାଗୁଛନ୍। ଦୁଇଟାକେ 15 ବୋଲୁଛନ୍, 12, 12.5, 12,000 ମାଗୁଛନ୍। ହେନ୍ତା ମାଗୁଛନ୍? ହଁ। ଯେ ଇହାଦେ ଟିକେ, ମାନେ, ଦାମ ଉଚା ଅଛି କେଁ? ଠିକ୍, ବଜାର ଠିକ୍ ଚାଲିଛେ? ଅଛି, ଲସ୍ ଅଛି। ଏଇଟା ଯେତ୍କି କହୁଛୁ ହେତ୍କି ବିକବାରଟେ। ହେଁ? ସିଜନରେ ଯେତ୍କି କହୁଛୁ ହେତ୍କି ବିକାବାରଟେ ଏଇଟା। ଏହା ମନ୍ଦା ଅଛି ଟିକେ। ମନ୍ଦା ଅଛି। ପଦମପୁର ଗୋରୁ ବଜାରର ମୁଡ୍ କାଣା ଅଛେ, ଆମେ ପଚରାମା ଆରଏମସିର ଯେ ଦାୟିତ୍ୱରେ ଅଛନ୍, ସମରେନ୍ଦ୍ର ପଣ୍ଡା ଆଜ୍ଞା, ଆରଏମସିର କର୍ମଚାରୀ ଆନ୍। ଆଉ ସେ ବହୁତ ବର୍ଷ ହେଲା ଇ ଗୋରୁ ବଜାରରେ ଅଛନ୍, ଗୋରୁ ମାର୍କେଟ, ପଦମପୁର ଆରଏମସିରେ ସେ କାମ କରୁଛନ୍। ଆଉ କେନ୍ତା କେନ୍ତା ଇନୁ ବିକ୍ରି ବଟା ଚାଲିଛେ, ସେ ବାବଦରେ ତାକର୍ ସାଙ୍ଗେ କଥା ହେମା। ଇନୁ ବହୁତ 40-50 କିଲୋମିଟର ରେଡ଼ିୟସ୍ରେ କ୍ରେତା ବିକ୍ରେତା ଦୁଇଟା ଆସୁଛନ୍। ଆଉ ମିନିମମ୍ ରେଟ୍ରେ ବିକ୍ରି ହଉଛେ ଇନ। ଆଉ ଏବେ ଅଫ୍ ସିଜନ୍ ଅଛେ, ଶ୍ରାବଣ ମାସ ହେଲା ଦିନୁ ଟିକେ କଲେକ୍ସନ୍ ପାତି ଡାଉନ୍ ଅଛେ। ନୂଆଖାଇ ପରେ ପରେ ବଜାରର ତାର ମୁଡ୍ ନେବା ଠିକ୍ ହିସାବରେ। ଆଉ ଏବେ ଟିକେ କଲେକ୍ସନ୍ କମ୍ ଅଛେ। ନୂଆଖାଇ ପରେ ବେଶୀ ବିକ୍ରି ହେବା? ହଁ, ନୂଆଖାଇ ପରେ ସାର୍, ଦଶହରାରୁ ଷ୍ଟାର୍ଟ ହେଇଯାଏସି। ଦଶହରାରୁ ଅସଲ ତାମାନେ ବିକ୍ରିଟା ଆରମ୍ଭ? ହଁ, ସିଜନ୍ ଷ୍ଟାର୍ଟ ହେଇଯିବା ସାର୍ ଦଶହରାରୁ। କିନ୍ତୁ ଆଜି ଆମେ ଦେଖୁଛୁ ଯେ ଏଇଟା ଅଫ୍ ସିଜନ୍ ବୋଲୁଛନ୍, ଫିର୍ ବି ବହୁତ ଭିଡ଼ ଅଛେ। ହଁ, ଭିଡ଼ ଅଛନ୍, ଏଇଟା ନୂଆଖାଇ ବଜାର ଲାଗି ଭିଡ଼ ଅଛନ୍ ସାର୍। ଆଜ୍ଞା ମାନେ, କେନୁ ଆସିଛନ୍ ଆପଣ? କପସିଲାନୁ ଆଜ୍ଞା। କପସିଲାନୁ, ଏଇଟା ଘିନିଛନ୍ କି ବିକୁଛନ୍? ବିକ୍ରିଟା ଆଜ୍ଞା। ବିକବାର୍ ଲାଗି ଆଇଛନ୍? ଆଜ୍ଞା। କେତେ କେ ବୋଲୁଛନ୍, କେତେ ବୋଲୁଛନ୍ ଏଇଟା? କହେବାଟା 16,000। ହେଁ? କହେବାଟା 16,000। ଆଉ ଦେବାରଟା? ଦେବାରଟା 14,000। 2,000 କମ୍ ଆଜ୍ଞା, ଲେସ୍‌ରେ, ହେଁ? ଯେ ପଇସାଟା କେନ୍ତା ନେସନ୍, ନଗଦି? ହଁ ଆଜ୍ଞା, ନଗଦି। କି ସେ ଫୋନ୍ ପେ କାଏଁଥିରେ ନେସନ୍? ହଁ, ଯାହାର ଘଟେ ସଟେ ହେଇଥିବା ବେଲେ ଫୋନ୍ ପେ ବି କରିଦେସନ୍। ସେଟା ବି ହେଇଯାଏସନ୍? ହଁ, ଯଦି କମ୍ ଥିବା ବେଲେ। ଏଇଟା କାଣା, ଖସି ଆଜ୍ଞା? ନାଇଁ, ଛେଲ୍ ଆଜ୍ଞା, ଦୁଇଟା ଛୁଆ ଲାଗିଛି। ହେଁ? ମାଇ ଛୁଆ ତିନି ପଟ। ଓ, ଏ ସବୁକେ ମିଶେଇକିରି? ହଁ, ସବୁକେ ମିଶେଇକରି। ହଁ, ମାଇ ଛୁଆ ତିନିଟା ଅଛି। ଆଚ୍ଛା, ଆଚ୍ଛା। ଏଇଟା ନିଜେ ପୋଷିଛନ୍ ଆପଣ? ହଁ ଆଜ୍ଞା। ଏଇଟା ଆମେ ନପେଇ କରି ଆଣୁଛୁ। ଫେର୍ ନପେଇ କରି? ହଁ, ଆମେ ନପେଇ କରି ଆଣୁଛୁ। ମୁଇଁ ସାଲେଗିରି। ସବୁ? ହଁ, ଏଇ ଚାରିପଟ। କେତେ ବୋଲୁଛନ୍ ଚାରିକି? ଏଇଟା 10.5 ଲେଖା କହୁଛେଁ ଆଜ୍ଞା। 9 ଲେଖା, 8.5 ହେଲେ ଦେମି। ହଁ, ଗୁଟେ ଗୁଟେ କେଜି। କେତେ କେତେ କେଜି ଥିବେ ଅନୁମାନିକ? ଏଇଟା ଥିବେ 22-23 କେଜି। ଗୁଟେ ଗୁଟେ? ହଁ, ଗୁଟେ ଗୁଟେ। ହଁ। ଏଇଟା ପୁଷବାର୍ ଲାଗି ବି ନେବେ? ହଁ, ଏଇଟା ପୁଷବାର୍ ଲାଗି ବି ନେବେ, ମାଇ ଛେଲ୍। ମାଇ ଛେଲ୍। ଆଚ୍ଛା, କେନ୍ଟା ଇନୁ, ଖସି କେନ୍ତା କି ଜାନମା, ଖସିଟା କେନ୍ଟା? ଖସି। ଖସି ନୁ ଆଇଛନ୍ କି ନାଇଁ? ହଁ, ଖସି, ବଡ଼ ବଡ଼ ଖସି ବେନା ବି ଆଇଛେ। ଖସିର ରେଟ୍ ବେଶୀ ଆଜ୍ଞା? ହଁ, ଖସିର ରେଟ୍। ଆଉ ସବୁଠାନୁ କମ୍ ରେଟ୍ କେନ୍ଟା, ଛେଲ୍ କି ମେଢ଼ି? ମେଢ଼ି। ମେଢ଼ିର? ମେଢ଼ି। ଧରୁନ୍, ମେଢ଼ି 10 କେଜିଆଟା ଆରୁ ଛେଲ୍ 10 କେଜିଆଟା ଆରୁ ଖସି 10 କେଜିଆଟା କେତେ କେତେ ରେଟ୍ ହେବା? ତାର୍ ମାନେ 10 କେଜିଆ ମେଢ଼ି ଇନ ପାଇଯିବେ 5000, 6000 ଭିତରେ। ହଁ। ଆଉ ଖସି ମିଲବା 8000, 9000 ଭିତରେ। 2-3 ହଜାର ଅଧିକା। ହଁ, ହଁ। ସେଟା କି। ବେଲେ କେନ୍ କେନ୍ ଟାଇମ୍‌ରେ ବେଶୀ ଏନ୍ତା ଘିନା ବିକା ଭିଡ଼ ଭାଡ଼ ହେସି? ଏଇଟା ଆମର୍ ବିହା ଲଗନକେ ଇନ ବହୁତ ମାର୍କେଟ ଚଲସି। ବିହା ଲଗନକେ ବହୁତ? ବିହା ଲଗନକେ। ଜେଠ୍ ବୈଶାଖ ମାସେ ବହୁତ। ଇହାଦେ ଟିକେ ମାନ୍ଦା? ହଁ, ଇହାଦେ ମନ୍ଦା ଅଛେ। ଫିର୍ ବି ନୂଆଖାଇ ଲାଗି ବେଶୀ ଭିଡ଼ ଅଛେ। ହଁ, ଆଜ୍ ନୂଆଖାଇ ଲାଗି, ଆଜ୍ ବଜାର ଲାଗି ଟିକେ ଭିଡ଼ ଅଛେ। ନୂଆଖାଇ ସରିଗଲେ ଫେର୍ ଟିକେ ଆପଣ ସବୁ ବଜାର? ସବୁ ବଜାର ଆଜ୍ଞା। ସବୁ ବଜାରକେ ଆସୁଛନ୍? ହଁ, ଆମେ ବୈସନା ଯାଏସୁଁ, କୁରୁମପୁରୀ ଯାଏସୁଁ, ରୋଜ୍ ଯାଏସୁଁ, ଜାରିଙ୍ଗ ଯାଏସୁଁ। ଅଲଗା ବଜାର ମାନକେ? ଅଲଗା ବଜାର ମାନକୁ ବି ଯାଏସୁଁ ଆଜ୍ଞା। କେନ୍ତା କେନ୍ତା, ସେନ କେନ୍ତା କେନ୍ତା? ସେନ ବି ରେଟ୍ ଭଲ୍ ଅଛେ। ରେଟ୍ ଭଲ୍ ଅଛେ, ଘିନି ଜାନବାର ଉପରେ ସବୁ ରହେଲା। ନାଇଁ, ବଡ଼ ବଜାରଟା ଇଟା କି ଅଲଗା? ହଁ, ବଡ଼ ବଜାର ବୋଇଲେ ଆମର୍ ପଦନପୁର ଭିତରେ ଏଇଟା ଆର୍ ଗୁଟେ ଜାରିଙ୍ଗ। ଜାରିଙ୍ଗ ବି ବଡ଼ ବଜାର ଅଛେ। ଜାରିଙ୍ଗ ବି ବଡ଼ ବଜାର। କେନ୍‌କେ ଯିବା ଏଇଟା? ହଁ। ଏ କଳାହାଣ୍ଡି ପାଖେ ବଜାର ନାଇଁ ନ ଆଉ? ବଡ଼ ବଜାରଟା ଏଇଟା। ଆପଣ କେନ୍ ଗାଁ ଆପଣଙ୍କରଟା? ପ୍ଲାଷ୍ଟିକ ଗୁଡ଼ି। ହେଁ? ପ୍ଲାଷ୍ଟିକ ଗୁଡ଼ି। କେତେ ପଟ ପାଇଲେ ଆଜି? ଆଜି କିଛି ନାଇଁ ଆଜ୍ଞା, ମୁଇଁ ଆଜି ଦୁଇ ପଟ କିଣୁଛି। ଆଚ୍ଛା, ଆପଣ ଯେନ୍ ଏକା ସାଙ୍ଗେ ନଉଛନ୍ ଗୁଟେ ଗାଡ଼ିରେ, ଫିର୍ ଇଟା କେନ୍ତେ କରି ଚିହ୍ନସନ୍ କିଏ କେନ୍ଟା ଘିନିଛେ ଯେ? ଆଜ୍ଞା, ଯାର୍ ମାଲ୍। ଯାର୍ ମାଲ୍ ଚିହ୍ନମୁ ନାଇଁ ଆଜ୍ଞା। ଫିର୍ ଇଟା ଝାମେଲା ନାଇଁ ହୁଏ? ନାଇଁ, ନାଇଁ, ହେଁ? ଝାମେଲା ଜାତି କିଛି ନାଇଁ। ଯେ ଯେନ୍ କାଣା ଚିହ୍ନା ଦେସନ୍, ଆପଣ ବି ଜାନି ନାଇଁ ପାରନ୍ ପହଲା ଥର। କିଛି ନାଇଁ ଆଜ୍ଞା। ହେଁ? ଯାର୍ ଘିନଲାଟା ସେ ଏକା। ହଁ, ଯାର୍ଟା ସେ ନେସି। ଆଉ କେନ୍ ମାନେ ଆସିଛନ୍ ସେମାନେ? ଆଉ ଏଇଛନ୍ ଆମର୍ ପାର୍ଟି ବାଲେ ସେଟା। ସେ ସବୁ ଆସିଛନ୍। ହଁ, ହଁ। ହେଁ? କେତେ କେତେ ମିଲଲା? ଆଜ୍ଞା। କେତେଟା ପାଇଲେ? ଆଜ୍ଞା, ତିନିଟା ଘିନିଛେଁ ମୁଇଁ। ତିନିଟା? କେତେ କେତେ? ଇଟା କେତେ? ଇଟା 10,000 ଦେଇଛେ। ଇଟା 10,000? ହଁ, ହଁ। କମ୍ ହେଲା କି? ଠିକ୍ ଅଛି। ଆଉ କାଁ କହେବ ଆଜ୍ଞା, ଯେନ୍ତା ବୁତି କରି ଖାଇବା ଲୋକ୍ ଆର୍ କେ। ଇଟା ଫେର୍ ବିକବ ଫେର୍? ହଏ। ହେଁ? ହଏ। ନୂଆଖାଇ ଲାଗି? ହଏ। ହେଁ? ହଏ। ନୂଆଖାଇରେ କେନୁ ବିକବ? ଏଟା ଆମର୍ ସୋମବାର ବଜାର। ଇଟା ନେବ ସୋମବାର ବଜାର ବିକବ? ହଏ। ଫେର୍ ସୋମବାର ବଜାର କେନୁ ବସୁଛେ? ଆମର୍ ପାସିଗୁଡ଼ି। ଓହୋ। ତମେ ଯେ କେନୁ କେତେଟା ପାଇଲ? ଚାରଟା ଆଜ୍ଞା। ହେଁ? ଚାରଟା। କେନୁ ଆସିଛ? କଳାହାଣ୍ଡି। କଳାହାଣ୍ଡି। କେଭୁନୁ କେତେବେଲୁ ଆସୁଛ ଏଇଟା? ହେଁ? ବଜାର କେତେବେଲୁ ବାହାରଲ ସେନୁ? 2 ବଜେ ବାହାରିନୁ। ରାତିର୍ 2 ବଜେନୁ? ଇଟା ତଲେ ଇଟା ଛେଲ୍ ମାନେ ରହେସନ୍? ହଁ ଆଜ୍ଞା। ହେଁ? ହଁ। ଆଉ ଉପରେ? ଆମେ ରହେସୁଁ। ତ ଇଟା ଯେତେ ଦୂର ଗଲେ ବି କିଛି ଚିନ୍ତା ନାଇଁନ। ବର୍ଷା ମାସ ହେଲେ କଭର ହେଇଯିବା। ଆଉ ବାକି ଦିନ ଖୁଲା ରହେବା। ଖୁଲା ରହେବା। ଖରା ମାସେ ତ ଗରମ ଲାଗ୍ବା ନି, ଏନ୍ତା ଖାବଲେ। ଖରା ମାସେ ନାଇଁ ବାନ୍ଧେ। ହେଁ? ଖରା ମାସେ ନାଇଁ ବାନ୍ଧେ। ଖରା ମାସେ ନାଇଁ, ଇଟା ବର୍ଷା ମାସ ଲାଗି ଜରି ଦିଆହେଇଛେ। ବର୍ଷା ମାସ। ଇଟା ଆଜ୍ ମାନ୍ଦା ଅଛେ ବଜାର କି ଭିଡ଼ ଭାଡ଼ ଅଛେ ଆଜି? ଭିଡ଼। ହେଁ? ଭିଡ଼। ଭିଡ଼ ଅଛେ। ଏ ନୂଆଖାଇ ବାସିରେ ବନେ ଜମକ ଧରସି କେଁ? ହଁ, ଆଜ୍ଞା। ହେଁ? କେନ୍ତା ବେଶୀ ସେନୁ? ହଁ, ବିକ୍ରି ବଟା ହେସି। ଏଟା ଭେଜି ହେସି କି କାଣା ସେନୁ? ଆଜ୍ଞା? ଏଟା ଫେର୍ କସେଇ ମାନେ ଘିନସନ୍ କି କେନ୍ତା? ହଁ, କସେଇ ମାନେ। ଚାଷୀ ମାନେ ନେବେ। ହଁ, ହଁ। ଗୁଟେ ଗୁଟେ ଗାଁନୁ ସେମାନେ ମଉଜ ମଜଲିସ୍ କରବେ ନାଇଁ କେଁ? ତ ଆପଣ ଦେଖୁଛନ୍, ଏଟା ଖସି କେନ୍ଟା ମତେ ଟିକେ ଚିହ୍ନୁନ୍ ତ, ମୁଇଁ ଖସି ଜାନି ନାଇଁ ପାରବାର୍। ହେଁ? କେନ୍ଟା କି ଖସି ବୋଲଛନ୍ ଦେଖୁନ୍ ତ, ଟିକେ ଚିହ୍ନୁନ୍ ଟିକେ। ଆଜ୍ଞା, ଏଟା ଖସି ହେ। ଏଟା ଖସି ହେ? ହଁ। ଏଟା କେତେ କେଜି ଥିବା ବାହାରବା ଏଟା? ହଁ, ଏଟା ଖସି ହେ। ଓହୋ। 14 କିଲୋ ବାହାରବା। ହେଁ? ଏଟା ବୋକା ମୁଆଁ। ହଁ। ଯେ ଇଏ କଳାହାଣ୍ଡିନୁ ଭଲ୍ ଖସି ମିଲସି କି ପଦମପୁରରେ? କଳାହାଣ୍ଡିରେ ଭଲ୍ ଖସି ମିଲସି। ଏନୁ ଭଲ୍ ନାଇଁ? ଏନୁ ଭଲ୍ଟା ନାଇଁ। କେନ୍ତାଟା କି ଭଲ୍ ବୋଲସନ୍, କେନ୍ତାଟା କି ଖରାପ? ଯେନ୍ଟା ଦେଶୀଟା ଘରେ ପାଲଲାଟା ସେଟା ଏକା ଭଲ୍ଟା। ଆଉ ସବୁ ତ ଘରେ ପାଲୁଛନ୍, ଆର୍ କେନ୍ତା? ଘରେ ପାଲଲେ ବୋଲେ ଆଜ୍ଞା ଏଟା ଝାଡ଼ ଡାଲ ପତର ଖିଆଟା, ସେଟା ଘାସ ଖିଆଟା, ଭାତ ଖିଆଟା ଅଲଗା ରହୁଛି। ଓହୋ, ଘାସ ଖିଆଟା ଭଲ୍ ନାଇଁ? ଘାସ ଖିଆଟା ଭଲ୍ ହେ। ଘାସ ଖିଆଟା ଭଲ୍ ହେ, ଡାଲ ପତରଟା ଖାଇବାଟା ଭଲ୍ ନାଇଁ। ତାର ମାଂସ ଭଲ୍ ନାଇଁ ଲାଗେ। ମାଂସ କମ୍ ଆସବା। କମ୍ ଆସବା, ଖାଲି ଓଜନ ଟିକେ ବେଶୀ ହେବା, କିନ୍ତୁ ମାଂସ ହାର୍ଡ ଥିବା ସେଥିରେ। ଆଜ୍ଞା, ଆମେ 1ଟା 2ଟାରେ ବାହାରଛୁ। କେନୁ ଏଇଟା ବାହାରଲେ? ପ୍ରପର କଳାହାଣ୍ଡି? ଏଇଟା କଳାହାଣ୍ଡିରୁ? କଳାହାଣ୍ଡି ଡିଷ୍ଟ୍ରିକ୍ଟ ପାଷ୍ଟିଗୁଡ଼ି ଠାରୁ ବାହାରଲୁ ଆମେ। ଓହୋ, କେତେ କଳାହାଣ୍ଡି ଭବାନୀପାଟଣାରୁ ଆଗକେ ଅଛି? ହଁ, ଭବାନୀପାଟଣା ପାଖେ ଆଜ୍ଞା। ପାଖାପାଖି। ଭବାନୀପାଟଣାରୁ 10 କିଲୋମିଟର। ତ ଆପଣ ସବୁ ଶନିବାର ଆସୁଛନ୍? ଆଜ୍ଞା। ଆଉ କେନ୍ କେନ୍ ବଜାର ଯାଉଛନ୍? ଶନିବାର ବଜାର ଆଏସୁ ଆଜ୍ଞା, ଆଉ ଗଲା ଆମର୍ ଯେନ୍ଟା ସୋମବାର ଗୁଟେ ବଜାର ପଡ଼୍ସି ଯେ ସେନାକେ ଅଧେ ଆଏସନ୍, ଅଧେ ଗାଁ ବଜାର କରସନ୍। ଇଟା ଯେନ୍ ଆସିଛନ୍ ସବୁ, ଇଟା ଆପଣ ନିଜେ ସିଷ୍ଟମଟା ବନେଇଛନ୍ କେଁ? ଆଜ୍ଞା। ହେଁ? ଆଜ୍ଞା। ଉପରେ, ହଁ, ଆଜ୍ଞା। ମାନେ ସେ ଯେନ୍ ମାନେ ଆସବେ ବେପାରୀ ମାନେ ରହିବେ? ଉପରେ ରହିବେ, ତଲେ ଛେଲ୍ ରହିବେ। ତଲେ ଛେଲ୍ ରହିବେ। ଆଜ୍ଞା। ଜଣେ ଜଣଙ୍କ କେତେଟା ଛେଲ୍ ଯାଇପାରସି ଗୁଟେ ପିକଅପ୍ରେ? ଆଜ୍ଞା, ଏଟା ଛେଲ୍ ସାଇଜ୍ ଉପରେ ଆଜ୍ଞା। ହଁ, ତଥାପି। ଛୋଟ ସାଇଜ୍ ହେଲା ବୋଲେ ଅଧିକ ରହେବା, ଆଉ ବଡ଼ ସାଇଜ୍ ହେଲା ବୋଲେ କମ୍ ରହେବା। ବଡ଼ ସାଇଜ୍ ହେଲେ କମ୍ ରହେବା। ଆଜ୍ଞା। ହଁ। ଆଉ ମେନ୍ ଜିନିଷ ହେଲା, ଇ ଯେନ୍ ଏତ୍କି ସବୁ ଘିନୁଛନ୍ ଇନୁ, ଆଜ୍ଞା। ଆଉ ହଠାତ୍ ସବୁ ଭରି ନଉଛନ୍, କେନ୍ତି ଚିହ୍ନସନ୍ ସେମାନେ? ଆଜ୍ଞା, ସେମାନେ ତାଙ୍କର ରସିରେ ଚିହ୍ନସନ୍ ଆଜ୍ଞା। ଓହୋ, ରସିରୁ। ଯେନ୍ଟା ବାନ୍ଧିଥିସନ୍, ସେ ରସିରେ। ସେ ରସିଟା ସେମାନେ ଧରିକିରି ଦିସନ୍? ନାଇଁ, ନାଇଁ, ସେମାନେ ଗଣ୍ଠି ପକେଇବେ ଆଜ୍ଞା। ଯେ କାରଟା କେନ୍ଟା ବୋଲେ ସେ ହିସାବେ ଗଣ୍ଠି ପକେଇବେ। ଓହୋ, ସେଟା ହିଁ ଚିହ୍ନା ତା ମାନେ, ହେଁ? ଏଟା ସୋଚ୍, ଆପଣ ବି ଜାନି ନାଇଁ ପାରନ୍ ସେଟା। ନାଇଁ ଆଜ୍ଞା, ନାଇଁ। ସେମାନେ ସେ ଗଣ୍ଠି ଚିହ୍ନି, ଗଣ୍ଠିରେ ଚିହ୍ନିବେ ସେମାନେ। ଗଣ୍ଠିରେ କିଛି ଏନ୍ତା ବଦମାସି ନାଇଁ କରନ୍, ଏଇଟା ମୋରଟା, ସେଟା ତୋରଟା, ଏନ୍ତା ନାଇଁ। ନାଇଁ କରନ୍। କେବେ ନାଇଁ, ସେଟା ଠିକ୍ ଅଛି। ସେମାନେ ସବୁବେଲେ ମିଶିକି ଆଉଛନ୍ କି ନାଇଁ? ହଁ, ହଁ। କେତେବେଲେ ପହଞ୍ଚିବେ ଆପଣ? ଏଟା ଆଜ୍ଞା ଆମକୁ ଲାଗିଯାଏସି 5 ଘଣ୍ଟା ଲାଗ୍ସି। 5 ଘଣ୍ଟା। କାଏଁ ଯେ ଛେଲ୍ ମାନେ ଲୋଡ୍ କରିନେ ବୋଲେ ସ୍ଲୋ ଯିବାକୁ ପଡ଼୍ସି। ହଁ, ସେନୁ 1 ବଜେ ବାହାରିଛନ୍ ରାତିରେ? ରାତି 1 ବଜେ ଆଜ୍ଞା, ରାତି ବେଲେ ଗାଡ଼ି ଲାଇଟ୍ ଫକ୍ସ ମାନେ ପଡୁଛି କି ନି, ଆରାମ ସେ ଆସବାକେ ପଡୁଛି। ଆରାମରେ ଆସିବେ। ଲମ୍ବା ରାସ୍ତା କି ନି। ଗଲା ବେଲେ ଖାନା ପିନା କରିକିରି ବାଟେ ଯିବେ। ବାଟେ ଖାନା ଖାଇକରି ଆରାମ ସେ ତାପରେ ଯିବାଟା। ଆପଣ ନିଜେ ଛେଲି ଘିନିଛନ୍ କି ନାଇଁ? ନାଇଁ ଆଜ୍ଞା। କି ଘିନସନ୍ ମଝି ମଝି? ନାଇଁ, ମୁଇଁ ନାଇଁ କିଣେ ଆଜ୍ଞା। ହେଁ? ନାଇଁ, ବିହା ବରପନ କେନ୍ କେନ୍ କାଣା? ସେଟା ନିଜର କାମ ପଡିଲେ ନିଆ ହେଇଛି। ଧରୁନ୍ ଆପଣ ଏ ବଜାରକେ ଆସୁଛନ୍ ବୋଲି ଯେନ୍ ମାନେ ଆପଣ ଲୋକ୍ ବା ଖବର ପାଇବେ ଯେ ଆନିଥିବୁ, ହେନୁ ଭଲଟା ମିଲୁଥିବା, ଯେନ୍ ଗୁଟେ ଆନବୁ, ଏନ୍ତା। ହଁ, କହିଲେ ହେଟା ନି ହେସି ଆଜ୍ଞା, ନିଜର ହିସାବେ, ନିଜର ଘରୁଆ ହିସାବେ ସେଟା। ଭଲ୍ ମିଲସି ଦାମ ରେ, ଠିକ୍ ରେ। ରେଟ୍ ଠିକ୍ ମିଲସି ଆଜ୍ଞା। ଆଜ୍ଞା ବି କଳାହାଣ୍ଡିରୁ ଆସିଛନ୍। କଳାହାଣ୍ଡିରୁ ଧଙ୍ଗରା ପିଲା ଆଜ୍ଞା, କେନ୍ ଆପଣଙ୍କର ନାଁ? ମୋହନ ଗହିର ଆଜ୍ଞା। କେନ୍ ଘର? ଗାଁ। ଗୁଟେ ଗାଁରୁ ସବୁ ଆସିଛନ୍? ହଁ, ଗୁଟେ ଗାଁରୁ। କେତେଟା ପାଇଲେ ଛେଲ୍? ଛଅଟା ଆଜ୍ଞା। ଖସି କି ଛେଲ୍ ସବୁ? ଛେଲ୍ ତିନିଟା, ଖସି ତିନିଟା। ଠିକ୍ ରେଟ୍ରେ ମିଲିଛେ? ଠିକ୍ ରେଟ୍ରେ ମିଲିଛେ ଆଜ୍ଞା, ମିଲଲେ କାଣା, ସିଆଡ଼େ ବି ତ ବିକ୍ରି ବଟା ହେଲେ। ଗୁଟେ ଗୁଟେ ଏଥିରେ କେତେ ମାନେ ମାର୍ଜିନରେ ବିକସନ୍? କେତେ କେତେ ଅଧିକା ମିଲସି? ଆଜ୍ଞା, ଟଙ୍କା 500 ମିଲଲେ ତ ବଡ଼ କଥା। ଗୁଟେ ପଟେ ଦିନ 500 ମିଲସି, ହାଁ? ଖର୍ଚ୍ଚା ବାର୍ଚ୍ଚା ଯାଇକିନା ଟଙ୍କା 500 ମିଲଲେ ବଡ଼ କଥା ଆର୍। ବଡ଼। ଏଇ ଯେନ୍ ଏଇ ଭିତରେ ଭରୁଛନ୍, ଏଇଟା ସବୁ ମାଟ୍ ଧର ହେଇ ବସଲେ କେନ୍ତା କରସନ୍, ହେଁ? ହେଁ? ତାକର ତାକର, ତାକର ତାକର ହେସନ୍, 4-5 ଘଣ୍ଟାରେ ପହଞ୍ଚି ଯାଏସନ୍। ହେଁ? ହଁ। ଯେ ଆପଣଙ୍କରଟା ଯେନ୍ ଘିନିଛନ୍, କେନ୍ଟା ଭିତରେ ଭରିଦେଲେ ନ? ଏଇଟା କେନ୍ତା କରି ଜାନବେ ଏଇଟା ଆପଣଙ୍କରଟା ବୋଲିକରି? ଜଣା ପଡ଼ି ଯାଏସି ନା ଆଜ୍ଞା, ଯାରଟା ସେ ଚିହ୍ନିଛନ୍ ନା। ନାଇଁ, କାଣା ଗୋଟେ ଗଣ୍ଠି ପକାସନ୍, କେନ୍ଟା ଗଣ୍ଠି ଏ? ଏଇଟା ସେମାନେ ଚିହ୍ନା ମାନେ ଦେଇ ଦେଇଛନ୍। କିଏ ଦେଇଛନ୍? ଏଟା ଯୋଉ ଯାରନୁ ଆମେ କିଣିଛୁ। ଓ, ସେ ଘିନଲା ଲୋକ ସେ ଚିହ୍ନା ଦେଇ, ମାନେ ବିକଲା ଲୋକ ଚିହ୍ନା ଦେଇଛେ? ହଁ, ହଁ। ଇ ଚିହ୍ନା, ଏ ଚିହ୍ନା। ହଁ। ସେଥିରେ ନାଇଁ ନ? ନାଇଁ ନ। ଓହୋ, ବେଲେ ଇଟା ଗୁଟେ ଚିହ୍ନା, ଇଟା ଗୁଟେ ଚିହ୍ନା, ଇଟା ଗୁଟେ ଜଣଙ୍କର, ଗୁଟେ କମ୍ପାନୀର ବୋଲି ଜଣା ପଡ଼ବା, ନାଇଁ? ଜଣା ପଡ଼ବା। ଆଉ ସେ ଇଟା ବି ଅଛି। ହଁ। ଇତାର ବି ହେନ୍ତା ଅଛି, ସମାନ? ହଁ। ଆଚ୍ଛା। ତ ଅଲଗା ଅଲଗାଟା ବି ହେନ୍ତା ଚିହ୍ନା ଥିବା ନାଇଁ, ସେମାନେ ବି ହେନ୍ତା କାଟି। ଇଟା ହଉଛେ ମାଲିକ ମାଲ। ଇଟା ତ ବଡ଼େ ବଡ଼େ ଇଟା, ହେଁ? ବହୁତ ବଡ଼ ବଡ଼ ଅଛନ୍ ଇଟା। ଇଟା ହଉଛେ ଖସି। ଇଟା ଖସି। କେତେ କେତେ କି ଇଟା ଦାମ? କିଏ ଆନିଛନ୍ ଇଟା? ଆପଣଙ୍କରଟା? କେତେ ପାଇଲେ ଇଟା? ଇଟା ପାଇଛୁ 18-19 ଲେଖା ଦେଇଛୁ। ଗୁଟେକେ 18-19 ହଜାର। କେତେ କେଜି ଥିବେ ଗୁଟେ? ଇଟା ଥିବେ 25 କିଲୋ ଲେଖା ଥିବେ। 25 କେଜି ଲେଖା ଥିବେ। ବଡ଼େ ବଡ଼େ ଅଛନ୍। ଆଉ ଇଟା ଭଲଟା ହେ। ତ ପଦମପୁରର ମାନେ ଯେନ୍ ଖସିର ନାଁ ଅଛେ ନାଇଁ କେଁ? ଆଜ୍ଞା। ହେଁ? ଆଜ୍ଞା। କେନ୍ତା ନାଁ ଅଛେ ବାହାର ଆଡ଼େ? ବାହାର ଆଡ଼େ ବୋଲେ? ବିକ୍ରି ବେଲେ ଇଟା ମାର୍କେଟିଂ ଯେନ୍ ମାନେ ଇଏ କହୁଛନ୍, ଆରେ ପଦମପୁରର ବୋଲୁଛନ୍, ହଁ। କି କାଣା ବୋଲୁଛନ୍? ନାଇଁ, ପଦମପୁରର ମାଲ ହେ। ଆଉ କେନ୍ ଖସିର ନାଁ ଅଛେ? ଆଉ କେନ୍ ଖସି ବୋଲେ? ଆମେ ତ ଯେନ୍ ବଜାର କରୁଛୁ ଆଜ୍ଞା, ସେନ ଜାନମୁ, ଆରୁ ବାକି ତ ଯିବାର ନାଇଁ ନ ଆରୁ। ଜାରିଙ୍ଗକେ ଯାଏସନ୍ ବୋଇଲେ? ନାଇଁ ଆଜ୍ଞା, ନାଇଁ ଯାଉ। ବରତୁଣା? ନାଇଁ। ଏଇଟା ହିଁ, ଏଇଟା ଏକା, ନାଇଁ କେଁ? ଆପଣମାନେ ଦେଖିଲେ ପଦମପୁରର ଗୋରୁ ବଜାର। ଆପଣଙ୍କୁ ଯଦି ଆମର ଏଇ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍ କରବେ, ସେୟାର କରବେ, ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ପଦମପୁରନୁ ଲକ୍ଷ୍ମୀଧର ମୁର୍ମୁଙ୍କର ସାଙ୍ଗେ ଉମେଶ ଚନ୍ଦ୍ର ବିଶ୍ୱାଳ, ଗଣଦୃଷ୍ଟି। ଗଣଦୃଷ୍ଟି।